ତାପରେ ଆଜ୍ଞା, ଆପଣଙ୍କର 10 ଅବତାରର ଟିକେ କହେବେ ସାର୍। 10ଟା ଅବତାରରେ 10ଟା ମା, 10ଟା ବାପାର ନାଁ କହେବେ, 10ଟା ଐରି କାହା କାହାକେ ମାରିଥିଲେ, ସେତ୍କି ଟିକେ କହେବେ ଆଜ୍ଞା, ବହୁତ ବଢ଼ିଆ ଲାଗ୍ବା। ପୁରାଣ ତତ୍ତ୍ୱରେ ଟିକେ ଯିମା। ଆପଣ ହଏ ଗୋ ପାଗଲେନ୍। ଆଜ୍ଞା ପଚରିଥିଲେ ମୋର 10 ଅବତାର। ତୁମେ ତୁମର 10 ଅବତାର, ଦୂତୀ ବି 10 ଅବତାର ହେଇଛନ୍। ହେଟା ତ ମୁଇଁ କାହାର ବୁଆ ହେଇଗଲି ନ। ରାଧାର 10 ଅବତାର ଜାନିଛେ, କୃଷ୍ଣର 10 ଅବତାର ଜାନିଛେ, ହେଲେ ଇ ଦୂତୀ ବି 10 ଅବତାର ହେଇଛେ ବୋଲି ମୋର ଜଣା ନାଇଁ ବାପା। ଆଜ୍ଞା ବି ପଚରିଥିଲେ କୃଷ୍ଣଙ୍କର 10 ଅବତାର ବି କହ, ଆର୍ ଦୂତୀ ବି 10 ଅବତାର କେନ୍ତା ହେଇଥିଲା। ହଁ, ହଁ। ସିନେ କହେବ ଗୋ ତୁମେ ରାଣୀଟା। ମା ଗୋ। ରାଣୀ ମାଇକିନା ଯଦି ପିଲା ପାଏବା, ବିଟପି ହେଇକରି ପାଏବା କି? ପାଏବା ବାଧ୍ୟ। ଆର୍ ପିଲା ଯଦି ନି ପାଏବା, ତେ ସବୁଦିନ ଲାଗି ଗୁଟେ ବାନ୍ଧେ ନି। ବନ୍ଧ୍ୟା ଦୋଷରେ ପାଏବା। ବନ୍ଧ୍ୟା ନିନ୍ଦାରେ ପାଏବା। ଇଟା ହେନ୍ତା ମାଇକିନା। ହଁ, ହଁ। ଦୂତୀ 4 ବର୍ଷ ନି ଖଟି ତାକର ପତି ମରିଗଲେ, ଦୂତୀ ତ ବିଧବାଟା। ଦୂତୀ ପିଲା କେନ୍ତା କରି ପାଇଲେ? ଯଦି ପିଲା ପାଇଛନ୍, ବିଟପି ହେଇଛନ୍। ଆର୍ ଯଦି ପିଲା ନି ପାଇ, ବାନ୍ଧେନଟା। ଆଗୋ, କାଁ ହେଲ? କାଁ ହେଲା ଯେ? ଏ ଦେଖି ଆସ ତ ପିଲା। ଆଗୋ, ଇରି ନାଇଁ ଗୋ। କାଣା ଦେଖୁଛ? ଏ ଲୋକେ ଦେଖ। କାଣା? ହେଟା କିଏ ଆଏ ଗୋ? ବାବୁ। ବାବୁ ଆଏ? ହଁ। ହେଟା ସେ ପୁଲା। ତୁମର ଆଏଗ୍ ନି ଦିଶବାର କେ? କେନ୍ତା ଦିଶୁଛେ? ଆଗୋ ବାବୁ। ହଁ। ମତେ ତ ପିଲା ରଙ୍ଗଟେ ମିତା ଲାଗୁଛେ ଗୋ, ଆଫ୍ରମ ଖଣ୍ଡେ ଧରିକିରି ହଲେଇ ହଲେଇ ଯାଉଛେ ବୋଇଲେ। ତତେ ହେଟା ଆଫ୍ରମ ଭଲିଆ ଲାଗଲା? କାଣା ସେ? ହେଟା ଉତ୍ତରୀ। ଚୁନରି? ଉତ୍ତରୀ। ଉତ୍ତରୀ ବୋଇଲେ? ହଁ। କାଣା ଗୋ ସେଟା? ଆଗ ରଜା ମହାରାଜ ମାନେ ଆଗେ କାଲେ ଧରୁଥିଲେ ହେନ୍ତାଟା। ହୁଏ? ହଁ। ଯେ ଆଗ ବାବୁ। ହଁ। ଏ ତମକେ ପିଲା ମୁଇଁ ଚିହ୍ନି ନାଇଁ ପାରୁଥିଲି। ହଏ, ହଏ, ଏ ମା, ଚିହ୍ନୁ ତ ଚିହ୍ନ। ହୁଏ। ମା। ଆଗୋ, ହଁ। କୁହ୍ନା ମୁଡ଼ି ଦେଲା ଗୋ ଟିକେ। ହଁ। ତଲ ଆଡୁ କରି ଦେ। ଆଗୋ, ହଁ। ଏନ୍ତା ଦେସନ୍? ହଁ। ହାଁ? ହଁ। ମୁଡ଼ିଆଟେ ମାରମି। ହଁ, ଉପର ଆଡୁ ଦେ। ଉପର ଆଡୁ ଦେ। ଆଗୋ ବାବୁ, ଆ ଦେଖୋ। କାଇଛେ? ନାଇଁ ଦେଖି ପାରବା। ଆଗୋ ବାବୁ, ଆ ଦେ। ଆଗୋ, ଆ ଦେଖୋ। ଗଣେଶ, ଇ ଯେନ୍ ନରେନ୍ଦ୍ର ମୋଦି ଯେନ୍ ଲକ୍ଷ୍ମୀ ବସ୍ ନି ପକେଇଛନ୍? ହଁ, ହଁ। ତୁଇ ଷ୍ଟେସନ ମାନକେ ଯିବୁ, ଏନ୍ତା ଷ୍ଟେସନ ବାଉରି ମାନେ କି? ଇଟା, ଶୁନ ତ। ହଁ। ଇଟାକେ ଆମର କେସିଓ ମାଷ୍ଟରକେ ଦରକାର। କେନ୍ତା ଗୋ? ହଁ। ଆଗୋ ମୁଡ଼ିଆ ମାର ବୋଇଲେ ମୁଇଁ ମୁଡ଼ିଆ ମାରଲି। ହେଟା ମୁଡ଼ିଆ? କାଣା ସେ? ଆରେ ପେଟି ଲାଗିକିରି ହଉ। ପେଟି ଲାଗିକିରି? ହଁ। ମା ଆଗରୁ ନାଇଁ କହିତନ କାଏଁ ଗୋ? ଆଗୋ ବାବୁ। କୁଟମି ଆରେ। କାଁ ହେଲା ମା? ପିଠି ଲାଗିକିରି କହୁଛ ଯେ? ପେଟି ଲାଗି, ଇ ଫାଲ ଲାଗୁ, ଇ ଫାଲ, ଇ ଫାଲ ତଲେ ଲାଗୁ। ଫାଲ ଲାଗବା? ହଁ। ଆଗୋ ତମେ କେନ୍ତା କରସ? ମୁଇଁ? ଆମର୍ ଠିଆ ଠିଆ ମା। ମା, ତମରଟା ଠିଆ ଠିଆ। ଆର୍ ଆମରଟା? ହୁଏ। ଆଗୋ ବାବୁ, ଆଗୋ ମୁଡ଼ିଆଟେ ମାର। ହଁ, ଭଲେ ଥାବ। ପଛା ପଲ ପଡ଼ଲାନ। ହେଁ? ପଛା ପୁଲା ହେଇଗଲା। ଆଗୋ କେନ୍ତା କରମି ସେ? ପୁରା ଲାଗି ଯାଉ ସବୁ ଯାକ। ଆଗୋ, ଆଚ୍ଛା, ମୁଡ଼ିଆ ମାର। ହଁ, ହଁ। ହେଲା କାଏଁ ଗୋ? ଆଗୋ ଆଶୀର୍ବାଦ ହେଲେ ଦେ। ତୁଇ ଦେ ତ କେନ୍ତା ଦେବୁ ଯେ? କିଏ? ମୁଇଁ ଦେମି? ମତେ ମୁଡ଼ିଆ ମାରଲେ ସିନା ମୁଇଁ ଦେମି। ନା ହେଲେ ମୋରଟା ଲମାଟ ଯିବା। ହଁ, ଦେ ତ। ମୁଇଁ ତ ଜାନିଛୁ ବାବା ଲୋକ। ଅଲେଖ ଶୂନ୍ୟ ପରମ ବ୍ରହ୍ମ ଗୁରୁ ଶୂନ୍ୟରେ ବୁଝା ମନା କର, ଛେଲି କୁଟ, ମେଢ଼ି କୁଟ, କୁକୁରା କୁଟ, ଚଟିଆ କୁଟ, ପଣକା କୁଟ, ମଇନା କୁଟ, ହଂସ କୁଟ, ସିଂହ କୁଟ, ବାଘ କୁଟ, ଗାଏ ଦାମୁର କୁଟ, ଛେଲ୍ ମେଢ଼ି ପୁକା କରରା, ସବୁ ଯାକର କୁଟ ଏ ମା ହେଲା ଉଠ। ମା ଗୋ। ପିଲା କିଛି ଶୁନ୍ ନି ପାଇବାର ଗୋ। ଛୁଆ ଲୋକ ଜାନି ନି ପାରେ। ଶୁନ ତ, ହଁ। ମା ଯେନ୍ ଆଶୀର୍ବାଦ ଦେଲ ନାଇଁ, ହଁ। ମତେ ମା ପୁରା ହାୟ ଲାଗଲା ଗୋ। ଏ ମା, ମୋରଟା ଯାହାକେ ବି ଦେସି କି ନି? ହଁ। ହାୟ ଲାଗବାର। ହଁ। ହଁ। ଯେ ଆଗୋ ବାବୁ। ହଁ। ଏ, ଦେଖ ତ ପିଲା କାଁ ହେଲା ଯେ ଅଧା ରାତକେ ଡାକିଛ, ବୁଢ଼ୀ ମାଇଝିଟାକେ ଦେଖ ତ କେତେ ହଇରାଣ କରୁଛେ। ଆସ, ମୋର୍ ପାସ୍କେ ଆସ, କଥାଟେ କହିମି। ହଏ, ତମେ ଏରା ପିଲା, ମୁଇଁ ମାଇଝି ଟୁକେଲ, କେନ୍ତା ତମର ପାସ୍କେ ଯିମି ଗୋ? ମୁଇଁ ତ ଦୁଇଟା ବୋଲିକି ମୋର୍ ପାଖରେ ଅଛେ ନା। ହଏ ତ। ଆଗୋ ମୁଇଁ ତମକେ ଧର୍ମି ଟିକେ, କିଛି ନି କରେ, ଆସ। ଯା, ଯା, ମା, କିଛି ନି। ମା। ଯା, ଯା। ପିଲା, କାଁ ବୋଲୁଛ? ଧର୍ମି ଗୋ, କିଛି ନି କରେ। ମା, ପିଲା ଧରବେ ପରେ କିଛି ନି। ହଁ ଗୋ, ଟିକେ କାମୁଡ଼ି ବା। ଦୂତୀ ଗୋ। ହଏ। ଆଗୋ ଶ୍ରୀକୃଷ୍ଣ ବୋଇଲେ ଶୁଣ ଗୋ ଦୂତୀ। ହଏ। ଦୂତୀ ଗୋ, ଜର ହେଲା ମତେ ପାହାନ୍ତି ରାତି। ମା। ଆଗୋ ତାତି ନାହିଁ ଦେହ ମୋର ହେମ କାକର। ଏ! ଆଗୋ ବାବୁ। ହେ ପିଲାକେ ଛିଇଁଦେଲି, କେନ୍ତା ହେମି କାଏଁ ଯେ? ପିଲା ବୋଲୁଛେ, ତାତି ନାଇଁ ଦିଏ, ହେମ କାକର ବୋଲୁଛେ, ତ ପିଲାକେ ଜର ହଉଛେ। ହେଲେ ଦିନି ତତବାରକେ। ହେ, ତାର ଭିତରେ ଭିତରେ ହଉଛେ ରେ ବେଡ଼ି। ଆଗ ଯ ନାଡ଼ି ଚେକ୍ କରବ, କାଇଁ ବେମାର ହେଇଛେ ଯେ ପିଲାକେ। ନାଡ଼ି? ହଏ। ଆଗୋ, ହେନ ଚେକ୍ କରସନ୍। ହାତକେ ଦେଖ। ମା ହାତକେ ଫେର ଡରୁଛେ ଯେ ଧରୁଛେ। ଦୂତୀ ଗୋ। ହଏ ଗୋ ବାବୁ। ଆଗୋ ଏମନ୍ତ ପ୍ରକାର ହେଲା ସେ ଜର ଯେ ଶୁଣ ମୋର ପ୍ରାଣ ସଖୀ। ହଏ। ଆଗୋ ଯହିଁ ପାଇଁ ତୁମକେ ମୁଇଁ ସୁମରଣା କଲି। ହଏ, ହଏ। ଆର୍ ତାହା କହୁଛେ ବୁଝାଇ ଗୋ ଦୂତିକା। ତାହା କହୁଛେ ବୁଝାଇ। ଦୂତୀ ଗୋ। ହଏ ଗୋ ବାବୁ। ମୁଇଁ ଦିନେ କଦମ୍ବ ବୃକ୍ଷରେ ବସିଥିଲି। ହଏ, ହଏ। ଆର୍ ଗୁଟେ ଦୃଶ୍ୟଟେ ଦେଖିଛେ। ଇମା, କାଣା ଦେଖଲ ପିଲା? ସେଥିର୍ ଲାଗି ଇ ମୋର୍ ମନ୍ ଜୀବନ ଭଲ୍ ନି ଲାଗବାର୍ ଗୋ ମୋର୍ ଧନ। ହଏ, କେନ୍ତା ଲାଗୁଛେ? ଇ ମାଇର୍ କଲିଆଟା ଦେଖି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଏ ରାଧାର କଲିଆଟା ଦେଖି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଏ ମା, ପିଲା କାଣା ଦେଖଲା ରେ ବୋଲୁଛେ, କଲିଆଟା ଦେଖି। ଆର୍ 16-17 ଗୋପୀର ମେଳେ ଗୋ ଚାଲୁଥିଲା କେଡ଼େ ଗେଲେ ଗୋ, ଚାଲୁଥିଲା ଲାଡ଼େ ଗେଲେ। ମୋର୍ ମାଇ ଯେତେବେଲେ ଯମୁନା କୋଇଲକେ ପାନି ଦେଇ ଯାଉଛେ, ହଏ, ହଏ। ମତେ ଦେଇକରି କେନ୍ତା କଲା ଜାଣିଛ କାଁ? ହଏ। ଏ ମତେ ମାଲେ ଟିକେ ଆଖି ଗୋ, ତାକ୍ ଦୁରୁ ଦୁରୁ ଦୁଲକି ଗଲା ଛାତି। ଏ ମାଇର୍ କଲିଆଟା ଦେଖି ଗୋ, ତାକ୍ ଦୁରୁ ଦୁରୁ ଦୁଲକି ଗଲା ଛାତି। ହଏ ଗୋ ବାବୁ। ଆଗୋ ଜୁର କରିଆ କାଖେ ଧରି ମୋର୍ ରାଧିକା ମାଇ। ଆର୍ କେନ୍ତା ବତରେ ଯାଉଥିଲା ଅଣ୍ଟାକେ ହଲେଇ। ମୋର୍ ମାଇ ଯେତେବେଲେ ଯମୁନା ନଈକେ ପାନି ନେଇ ଯାଉଛେ, ହଏ, ହଏ। ମୋର୍ ମାଇ ମତେ ଦେଇକରି ହସିଦେଲା। ମା, କେନ୍ତା କରି ହସିଲେ ଗୋ? ଯେତେବେଲେ ହସିଦେଲା, ହଏ, ହଏ। ଆଗୋ ମୁଲକି ହସାରୁ ତାହାର, ମୁଲକି ହସାରୁ ତାହାର। ମହୁ ପଡ଼େ ଟିପି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଆଗୋ। ହଁ। ଆଗୋ, ହସଲେ ଥୁକ୍ ବାହାରସି କି ତୁମର ମାଇ ଟୁଣୁ ମହୁ ବାହାରୁଛେ? ଏ ତୁମେ ହସଲେ ଥୁକ୍ ବାହାରବା ଗୋ। ହଏ। ମୋର୍ ମାଇ ଯଦି ହସିଦେବା, ହଏ, ହଏ। ମହୁ ଝରି ପଡ଼ସି। ମା ଗୋ, ତାକର ମାଇ ହସଲେ ପରେ ମହୁ ଝରୁଛେ, ଦେବ ରେ। ଦୂତୀ ଗୋ। ହଏ। ଏ ହସାରୁ ମହୁ ପଡ଼େ ଟିପି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଏ ରାଧାର କଲିଆଟା ଦେଖି ଗୋ, ତାକ୍ ଦୁଲୁ ଦୁଲୁ ଦୁଲକି ଗଲା ଛାତି। ଦୂତୀ ଗୋ। ହଏ ଗୋ ବାବୁ। ସେ ମୋର୍ ମାଇକେ ଯଦି ମତେ ନାଇଁ ଆନିଦେବ, ହଏ, ହଏ। ଇ ମୋର୍ ପିଣ୍ଡରେ ପ୍ରାଣ ବି ଆର୍ ନାଇଁ ରହେନ ଦୂତୀ। କେନ୍ତା କରବ? ଏକାଲସ୍ ଘିନି ଆନମି ଆର୍ ଦୁଇ ଚୁଟା ପେହ୍ଲେଇ ଦେମି। ହଏ, ଏକାଲସ୍ ଥି ମରୁଛନ୍। ଆଗୋ, ଘାସ ମରା ଘିନି ଆନବ। ଘାସ ମରା? ହଏ ଗୋ, ଲଟା ମରା ଘିନି ଆନବାର, ହଁ। ଛିପେ ମାରିଦେବ ବୋଇଲେ ଫସକା ହେଇ ପଡୁଥିବ। ମା, ପିଲା କାଣା କହେବା ରେ ବୋଲୁଛେଁ। ଦେଖୁଛେଁ ଯେ ଆଗୋ ମାମୁ, ତମେ ନିନ ଯେ ପିଲା ଉତ୍ପାତ ହଉଛେ। ହଏ, ଖାଲି ପିଇବାରଟା ତ ଜାନଲ ରେ। ଆଗୋ। ଶୁନ ତ, ପିଲା, ଦେଖ ତ, ପରର୍ ମାଇଝି ଲାଗି କେନ୍ତା ହଉଛେ ଯେ। କିଏ? ହେ, ତମର ବାବୁ। ପରର୍ ଲାଗି? ହଏ, ବିଷ ମହରା ଖାଇକିରି ମରମି ବୋଲସି ଦେଖ ତ। ଆମେ ନି ମା। ମା, ରଜା ଘରର୍ ଛୁଆ। ଇ ପିଲା କାଣା ଜାନିଛେ ଗୋ? ହଏ ତ। ତାର ମାଇକେ ଦେଖିକିରି କେନ୍ତା ହେଇଯାଉଛେ, ପରର୍ ମାଇଝିକେ ଦେଖି। ଇ ପାଗଲ ହେଲାନ। ହଏ। ଆଗୋ। ହଁ। କେତେଟା ହେଲେ ଯାଇକିରି ହେବା ଯେ? ତମର ମା ବୁଆ କାଣା ଖାଇକିରି ତମକୁ ଜନମ କରିଥିଲେ ଗୋ? ଭାତ ଖାଇକିରି ଜନମ କଲେ। ହଁ। ନି ଖାଇଥିବେ। କିଏ? ଏନ୍ତା କଥା କହିସନ୍। ତମର ମା ସିନା ଇଞ୍ଜେକ୍ସନ ଖାଇକିରି ତମକେ ଜନମ କଲା। ହଏ। ଆଗୋ, ପିଲା ଯେନ୍ କଥା କହୁଛନ୍, ହେଟା ପାତଲ ଘଟା, ଆଲୁ କି ବାଇଗଣ ଯେ ଆନମି ଆର୍ ଗଦେଇ ଦେମି ଘରେ କାଇଁ ଗୋ? କାଁ ବଏଲା ଯେ? ତୋର ମାଇକେ ଆନିଦେବ ଯେ, ନାହେଲେ ମରିଯିମି ବୋଲୁଛେ ପିଲା। ଯା, ଯା, ପୁତା, ଯା। ଆଗୋ ଏ ବୁଆ। ହଁ। ମନ୍ ନେ 2 ମାସ, ମାସେ ଆଡଜଷ୍ଟ ହଁ। କିଏ? ବାବୁ। ମା ବଡ଼ କେରଚି। ହୁଏ? ପିଲାକେ ପସନ୍ଦ। ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ଇ ବୋଲୁଛେ ମନେ, ଶୁନ ତ। ହୁଏ। ମୁଇଁ ବି ଭ୍ୟାକେନ୍ସି ଅଛେ, ତୁଇ ମୁଇଁ ଆଡଜଷ୍ଟ ହଉଁ। ହୁଏ, ହୁଏ, ହୁଏ। ଆଗୋ ମୁଇଁ ହାଇଟ୍ ନାଇଁ ନା ତମର? କିଏ? ହାଇଟ୍ ହେଲେ କାଁ କରବୁ? ଗୁଟେ ତ କ୍ଲାସମେଟ୍ ହେ। ଏ ଆଗୋ ମାମୁ। ହଁ। ବାବୁକେ କଥା ଗୁଟେ ପଚରାମି ବୋଲୁଛେଁ। କାଣା? ମତେ ଡାଉଟ ଲାଗୁଛେ, ଏଇଟା ଆମର ବାବୁ ନାଇଁ ସେ। ଯେ କାଣା ପଚରାବୁ? ମୁଇଁ ଜାଣା ଆସଲା ତାହା ପଚରାମି। କୋନ୍? ମାମୁ ଗୋ, କାଁ ହଉଛେ କହେମି, ଆମନେ ତ ସମୟା ନାଇଁ ନ। ଦେଖ ତ, ପିଲା ଯଦି ଆମର ସେ ବାବୁ ଆଏ, ଯଦି ସତେ ଶ୍ରୀକୃଷ୍ଣ ଆଏ, ବୋଇଲେ ଇମାନେ ତ 10 ଅବତାର ହୋଇଥିଲେ, ମୁଇଁ ଯେନ୍ 10ଟା ଅବତାର ହୋଇଥିଲି, ଇ କଥା ଯଦି କହିଦେବେ ବୋଇଲେ, ମୁଇଁ ଇଟା ଆମର ବାବୁ ବୋଲି ବିଶ୍ୱାସ କରମି। ହେଁ? ହେ ଗୋ ପାଗଲେନ୍। ହେଁ? ଆଜ୍ଞା ପଚରିଥିଲେ ମୋର ଦଶ ଅବତାର। ତୁମେ ତୁମର ଦଶ ଅବତାର, ଦୂତୀ ବି ଦଶ ଅବତାର ହେଇଛନ୍। ହେଟା ତ ମୁଇଁ କାହାର ବୁଆ ହେଇଗଲି ନ। ରାଧାର ଦଶ ଅବତାର ଜାନିଛେ, କୃଷ୍ଣର ଦଶ ଅବତାର ଜାନିଛେ। ହେଲେ ଇ ଦୂତୀ ବି ଦଶ ଅବତାର ହେଇଛେ ବୋଲି ମୋର ଜଣା ନାଇଁ ବାପା। ଆଗୋ, ଯଦି ନି କହି ପାରଲା ବୋଇଲେ ଆମର ବାବୁ ନାଇଁ ସେ, ତମେ ତମର କାମ ନି କରେ। ଟିକେ, ଟିକେ ଆସେ ତ ଖାତା ଟିକେ। କାଣା? ଆଜ୍ଞା, ଦୂତୀ ବି ଦଶ ଅବତାର ହେବା ଜାନିଛ କେବେ? ଅଛେ। ଭାସି ଗଲୁ। ଅଛେ ବୋଇଲେ ଭାସି ଗଲୁ। କହ ତ ଗୁଟେ ଯୁଡ଼େ ହେଲା। କେନ୍ ଆଡ଼େ ଗଲେ? ଦୂତୀ। ଯେ ଇଟା କହି ନାଇଁ ପାରବ। ଦୂତୀ ଗୋ! ଆଗୋ ଦୂତୀ! ଆଗୋ ଧୁତି! ତୋରଟା ଗୁଟେ ଗେମ୍ ଲାଗଲୁ, ଆର୍ ତୁଇ ଯା ଘାଏ ଆନିଦେବୁ ତାର ମାଇକେ। ଆଗୋ, ଆମର ବାବୁ ଇଟା ନାଇଁ ସେ, ମତେ ଡାଉଟ ଲାଗଲା ନ ଆର୍। ନାଇଁ ବୋଲୁଛେ ପିଲା। କେନ୍ତା କର୍ମା? ଦେଖ ବାବୁ, କେନ୍ତା କର୍ମା ଯେ ତୋର ଆସରାର ମୁଇଁ। ତୁଇ ଖାଇ ଖୁଆ କରି ହେ ଅଣ୍ଠା ଝୁଇଟା ଟିକେ ଦେଲ, ମୁଇଁ ପଳାସି ନ। ଯେ ଇ କୃଷ୍ଣର ସାଙ୍ଗେ ଦୂତୀ ବି ଦଶ ଅବତାର ହେଇଛନ୍। ହଁ, ଆଜ୍ଞା ବି ତ କହିଲେ ହଁ ବୋଇଲେ। ଇଟା ବୋମା ମାରୁ ଆଜ୍ଞା ଟି। କେନ୍ତା? ଦୂତୀ ମାନେ ଦଶ ଅବତାର, ରାଧା କୃଷ୍ଣ ଦଶ ଅବତାର। ଏ ବାବୁ, ଥିବା କେନେ ଗୁଟେ ଦେଖ, ନୁର୍ମା ଖୋଜବା ନା ହୋ। ଯେ ହଁ, ଟାଇମ୍। ହଁ, ହଁ। ଯେ ଇ କଥା କହିଦେଲେ, ମୋର୍ ମାଇକେ ଆନିଦେବ ବୋଲେ। ହଁ, ହଁ ଗୋ, ମୋର୍ ମନକେ ଗଲେ ଯାଇ। ହଁ, ଆନିଦେବା, ଆନିଦେବା। ଆନିଦେବା, କାଏଁ ଯେ ନି ଯିବା? ସଖା, ହଁ। ଯେ ଦୂତୀ କୃଷ୍ଣ ଦଶ ଅବତାର। ବେଶ, ବେଶ। ସତ୍ କଥା। ହଁ। ଆଜ୍ଞା ବି ପଚରେଇଥିଲେ କୃଷ୍ଣଙ୍କର ଦଶ ଅବତାର ବି କହ, ଆର୍ ଦୂତୀ ବି ଦଶ ଅବତାର କେନ୍ତା ହେଇଥିଲା। ହଁ, ହଁ। ଦୂତୀ ଗୋ। ଆଗୋ ପ୍ରଥମରେ ମୁହିଁ ଗୋ ମତ୍ସ୍ୟ ରୂପ ହେଲି। ଶୁଣ ମୋର ନାରୀ ରତନ। ହେ ଗୋ। ମତ୍ସ୍ୟ ଅବତାର ଯେତେବେଲେ ହେଲି, ବ୍ରହ୍ମାଙ୍କର ବେଦ ପୁଥି ଦୈତ୍ୟ ଶଙ୍ଖାସୁର ନେଇଗଲା। ହଏ, ହଏ। ମତ୍ସ୍ୟ ଅବତାର ହେଇଥିଲି। ହଏ ଗୋ। ତୁମେ କେନ ଅବତାର ହେଇଥିଲ? କେନ ଅବତାର ଗୋ ବାବୁ? ଆଗୋ ସେଇ କାଳେ ତୁମେ ଗୋ ଜଳ ରୂପ ହେଲ। ହଏ। ଆଗୋ ପ୍ରଥମରେ ତୁମେ ଗୋ ଜଳ ରୂପ ହେଲ। ଆର୍ ସେ ସ୍ଥାନେ କଲି ଭ୍ରମଣ ଗୋ ସଜନୀ। ଏ ଶଙ୍ଖାକେ କଲି ନିଧନ ଗୋ। ସଖା, ଯେତେବେଳେ ପ୍ରଥମରେ ମତ୍ସ୍ୟ ଅବତାର ହେଲି, ଦୂତୀ ଜଳ ରୂପେ ଥିଲି। ସେ ଜଳରେ ଭ୍ରମଣ କରିକରି ଦୈତ୍ୟ ଶଙ୍ଖାସୁରକେ ଖୋଜଲେ, ଖୋଜଲେ, ଆର୍ ଦୈତ୍ୟ ଶଙ୍ଖାସୁରକେ ମାରିଛନ୍। क्या बात ଥିଲା। ପ୍ରଥମ ଅବତାର ପଲେଇ ଗଲା, ମତ୍ସ୍ୟ କଚ୍ଛପ ଅବତାର ଆସିଗଲା। ଆଗୋ ତୃତୀୟରେ ମୁଇଁ ଗୋ କୂର୍ମ ରୂପ ହେଲି ଗୋ ମନ୍ଦର ଗିରି ବହିଲି। ମୁଇଁ ଯେତେବେଲେ ମନ୍ଦର ଗିରିକେ ବହିଥିଲି, ଦେବାସୁର ମାନେ ଯେତେବେଲେ ସମୁଦ୍ର ମନ୍ଥନ କରିଥିଲେ, ସେ ମନ୍ଦର ଗିରି ବହିଥିଲି। ସଖା, ଦୂତୀ କେନ୍ ରୂପ ହେଇଥିଲେ? ଆଗୋ ସେଇ କାଲେ ତୁମେ ଗୋ ପଦ୍ମ ପୁଷ୍ପ ହେଲ। ସେ ସମୁଦ୍ରରେ ଗୁଟେ ପଦ୍ମ ପୁଷ୍ପଟେ ହେଇଥିଲେ। क्या बात! ଭଗବାନ କେନ୍ତା କଲେ ଜାଣିଛ? କେନ୍ତା କଲେ? ଆର୍ ସେ ସ୍ଥାନେ ବିଶ୍ରାମ କଲି ଗୋ ସଜନୀ, ତୁମର ସାଙ୍ଗେ ବିହରିଲି। ସଖା, ସକାଲ ପାହେଲେ ଛାଡ଼ିଦେମା ଦୂତୀର ଦଶ ଅବତାର। ୟୁଟ୍ୟୁବ ବାଲାକେ କହି କରି ଛାଡ଼ିଦେମା। ବେଶ, ବେଶ। ଆଗୋ ମୋର ଧନ, ମତ୍ସ୍ୟ କଚ୍ଛପ ଅବତାର ପଲେଇ ଗଲା। ହଏ ଗୋ ବାବୁ। ମତ୍ସ୍ୟ ଅବତାରେ ତୁମେ ଜଳ ହେଲ, କଚ୍ଛପ ଅବତାରେ ପଦ୍ମ ପୁଷ୍ପ ହେଲ। ହଏ, ହଏ। ତୃତୀୟରେ କେନ୍ ଅବତାର? କେନ୍ ଅବତାର? ବରାହ ରୂପ। ହଁ, ହଁ। ଆଗୋ ତୃତୀୟରେ ମୁହିଁ ଗୋ ବରାହ ହୋଇଲି ଗୋ ପୃଥିବୀ ଚଳାବାର ପାଇଁ। ହଏ। ଦୂତୀ କେନ୍ତା ହେଇଥିଲେ ଜାଣିଛୁ? କେନ୍ତା ହେଇଥିଲା? ଆଗୋ ସେହି କାଳେ ମୋର ଗୋ ଦନ୍ତ ହୋଇଥିଲ। ଆଗୋ ସେହି କାଳେ ମୋର ଗୋ ଦନ୍ତ ହୋଇଥିଲ। ସେ ଦନ୍ତରେ ବରାହ ଭଗବାନ କେନ୍ତା କଲେ ଜାଣିଛ? ଆର୍ ପୃଥିବୀ ଧରିଲି ମୁଇଁ ସେ ଦନ୍ତରେ, ପୃଥିବୀ ଧରିଲି ମୁହିଁ। ସଖା, ବରାହ ରୂପ ଯେତେବେଲେ ହେଲି, ଦୂତୀ ମୋର ଦନ୍ତ ହେଇଥିଲି। ଚତୁର୍ଥ ଅବତାର ଆସିଗଲା। ହଁ, ହଁ। ଆଗୋ ଚତୁର୍ଥରେ ମୁଇଁ ନୃସିଂହ ହୋଇଲି ଗୋ, ଶୁଣ ମୋର ନାରୀ ରତନ। ନୃସିଂହ ରୂପରେ ହିରଣ୍ୟାକ୍ଷକେ ଚିରିଥିଲି। କେନୁ ବାହାରିଥିଲି? କେନୁ? ଦୂତୀ କିଏ ହେଇଥିଲେ? କିଏ ହେଇଥିଲେ? ଆଗୋ ସେହି କାଳେ ଦୂତୀ ଗୋ ସ୍ତମ୍ଭ ହୋଇଥିଲ। ଇ ଦୂତୀ ସ୍ତମ୍ଭ ହୋଇଥିଲେ। ହଁ, ହଁ, ହଁ। ସେ ସ୍ତମ୍ଭରୁ ବାହାରି ପୁଣ ଗୋ ସଜନୀ ହିରଣ୍ୟ ବଦିଲି ଜାଣ। ସଖା, ମତ୍ସ୍ୟ କଚ୍ଛ ବରାହ ନୃସିଂହ ଚାରିଟା ଅବତାର ପଲେଇଗଲା। ପଞ୍ଚମ ଅବତାର ବାମନ ଅବତାର। ପଞ୍ଚମରେ ମୁଇଁ କିଏ ହେଇଥିଲି? ଆଗୋ ପଞ୍ଚମରେ ବାମନ ଗୋ ତୁମେ ରତ୍ନମାଳା ହେଲ। ଆର ମୋହର ଗଳାରେ ଦୂତୀ ତୁମେ ଗୋ ରହିଲ। ଆଗୋ ତେଣୁ କରି ମୋ ନାଭିରୁ ପାଦଟେ ହୋଇଲା। ଆଗୋ ସେ ପାଦରେ ବଳି ରାଜା ଗୋ ପାତାଳକେ ଗଲା। ଦୂତୀ ଗୋ। ହଏ ଗୋ ବାବୁ। ପଞ୍ଚମ ଅବତାର ପଲେଇ ଗଲା। ହଏ, ହଏ। ତୁମେ ମୋର ରତ୍ନମାଳା ବାମନ ଅବତାର ହେଇଥିଲ। ହଏ ଗୋ। ହେଲେ ଷଷ୍ଠ ଅବତାରରେ କିଏ? କିଏ ଗୋ ବାବୁ? ଆଗୋ ଷଷ୍ଠ ଅବତାରେ ମୁହିଁ ଗୋ ହେଲି ପରଶୁରାମ। ସଖା, ଷଷ୍ଠରେ ଯେତେବେଳେ ପରଶୁରାମ ଅବତାର ହେଲି, ହଁ, ହଁ, ହଁ। ଦୂତୀ କିଏ ହେଇଥିଲେ? କିଏ ଗୋ? ଆଗୋ ସେହି କାଳେ କୁଠାର ଗୋ ହୋଇଥିଲ ଧନ। ଆଗୋ ସେ କୁଠାର ଧରି ମୁହିଁ ଅସୁର ନାଶିଲି। ନାଇଁ? ହଏ, ହଏ। ଦୂତୀ କୁଠାର ହେଇଥିଲେ, ଯେନ୍ଟା କି ଟାଙ୍ଗି। ଟାଙ୍ଗି ହେଇଥିଲା ଦୂତୀ। ଷଷ୍ଠ ଅବତାର ପଲେଇଗଲା। ଦୂତୀ ଯେତେବେଲେ ଟାଙ୍ଗି ହେଇଥିଲା କି ନାଇଁ? ହଁ। ମୁଇଁ ଭେଟ ହେଇଥିଲି ହେତିର୍। ମା, ମୁଇଁ ଯେ ମେଲଛୁଆ କି କାଣା ହେଇଥିବ କାଁ? ନାଇଁ, ମୁଇଁ ଭେଟ ହେଇଥିଲି ତ। ଠିକ୍ କହୁଛ, ସେ ଭେଟ ନାଇଁ ଧଇଲେ ଆର୍ ମୁଇଁ ମାରି ପାରମି କାଁ? ମାରବୁ କାଁ? ହଏ। ବୋଇଲେ ସେ ଟାଙ୍ଗିରେ ଗଲେ ହେଇଥିଲୁ। ହଁ, ମୁଇଁ ଶୁନି ଥିଲି। ଦୂତୀ ଗୋ। ହଏ, ହଏ। ଆଗୋ ସପ୍ତମରେ ମୁଇଁ ରାମ ହେଲି, ତୁମେ ସୁବର୍ଣ୍ଣ ଯେ ସୀତା। ଅଶ୍ୱମେଧ ଯଜ୍ଞ କଲି, ଶୁଣ ମୋର ଦୂତିକା। ସଖା, ସପ୍ତମ ରୂପରେ ଯେତେବେଲେ ରାମଚନ୍ଦ୍ର ଅବତାର ହେଲେ, ଦୂତୀ ସୁବର୍ଣ୍ଣ ସୀତା ହେଇଥିଲେ। ସୁବର୍ଣ୍ଣ ସୀତା ହେଲେ। ସେ ସୁବର୍ଣ୍ଣ ସୀତା ଦ୍ୱାପର ଯୁଗରେ କିଏ? କିଏ? ଆଗୋ ଅଷ୍ଟମରେ ମୁଇଁ କୃଷ୍ଣ ହେଲି ଗୋ, ତୁମେ ସ୍ୱୟଂ ଦୂତୀ। ଯୁଗେ ଯୁଗେ ଦୂତିକା ଗୋ, ତୁମେ ମୋର ସାଥୀ। ସଖା, ନବମରେ ମୁଇଁ କେନ୍ ଅବତାର ହେଇଥିନି? ଆଗୋ ନବମରେ ମୁଇଁ ଜଗନ୍ନାଥ ଗୋ, ତୁଇ ଲଳିତା ଶବରୀ, ଲଳିତା ଶବରୀ। ବିଶ୍ୱାବସୁ ଶବରର ଝିଅ। ହଁ, ହଁ, ହଁ। ଇ ଲଳିତା ଶବରୀକେ ବିଦ୍ୟାପତି ବ୍ରାହ୍ମଣ ବିବାହ କଲା। ହଁ। ଆର୍ ସେ ବିଦ୍ୟାପତି ବ୍ରାହ୍ମଣ ଯେତେବେଲେ କହିଦେଲା ଇନ୍ଦ୍ରଦ୍ୟୁମ୍ନ ରାଜାକେ, ନୀଳମାଧବ ରୂପେ ଜଗନ୍ନାଥ ଭଗବାନ ପୂଜା ପାଉଛନ୍ ବୋଲି, ହଁ, ହଁ। ସେ ଇନ୍ଦ୍ରଦ୍ୟୁମ୍ନ ରାଜା ବଡ଼ଦେଉଲକେ ଆନିଥିଲା। ଆନିଥିଲା। ନବମ ଅବତାରରେ ଦୂତୀ ଲଳିତା ଶବରୀ। ହଁ। ଶବରେନ ମାହାଜି ବୋଲିକରି ଏଡ଼କି ଟାଣ କରୁଛେ। କାହିଁ କହିପାର? ନା, କାହିଁ କହିପାର ବାବୁ? ଆଗୋ ନବମରେ ମୁଇଁ ଜଗନ୍ନାଥ ଗୋ, ତୁଇ ଲଳିତା ଶବରୀ। ଆର୍ ବିଦ୍ୟାପତି ବ୍ରାହ୍ମଣକେ ତୁଇ ବିବାହ ହେଲୁ ଗୋରୀ। ଦୂତୀ ଗୋ। ଦଶମରେ କୃଷ୍ଣ ଗୌରାଙ୍ଗ ଚରଣ ରୂପ ଯେତେବେଲେ ହେଇଥିଲେ, ସେ ଗୌରାଙ୍ଗ ଚରଣ ରୂପରେ ଦୂତୀ କିଏ ହେଇଥିଲେ? କିଏ ହେଲା? ମୁଇଁ ଗୌରାଙ୍ଗ ଚରଣ ରୂପ ଗୋ, ତୁଇ ମୋର ପଠଉ ହୋଇଲୁ। ଆରେ ଲକ୍ଷ୍ମୀ ବିଷ୍ଣୁ ପ୍ରିୟା ହେଲେ ଗୋ, ତାଙ୍କର ସେବା କରୁଥିଲୁ। ଆଗୋ ବିଶେଷ ଥିଲା ଦେଖ ଗୋ ନାମ ରତ୍ନ ଗୀତା। ଆଗୋ ନାମ ରତ୍ନର ଗୀତା କଥା ଗୋ, ଦୂତୀ ଚାଣ୍ଡାଲର ରଚିତା। ଏଡ଼କିଟେ ଅଛନ୍ ଆର୍ ଏଡ଼କିଟା ପତରଉଛନ୍। କାଁ କରବୁ ରେ ବାବୁ? ଆଗୋ, ମୋର୍ ମନ୍। ଆଗୋ, ମୋର୍ ମାଇ କାନ୍ ଦେବ। ଆଗୋ। ହଁ। ଖାଲି ପିଲା ମାଇ, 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 ମାଇ ହେଇ ମରି ଯାଉଛନ୍। ସେମାନେ କେତେବେଲୁ ମତେ କହିଲେ ଛୁଆ କେନ୍ ପାଇଲ ବୋଲୁଛନ୍। ସଖା। ହଁ। ମୋର ଦୂତୀ ହେଇଥିଲେ ମୋର ମାଇକେ ଆନିଦେମି ବୋଲତି। ହଁ, ହଁ। ମୁଇଁ ଗୁଟେ କଥା ପଚରାମି। ହଁ, ତୁଇ ଯେ ପର ବୁଧିଆଟା, ମୁଇଁ ନି ଜାନବାର ଭାଲ। ହେ ଆଡୁ କହିଦେଲେ ଯେନ୍ତା ପଚରାସି ବୋଲୁଛୁ। ହେ ତ ଦେଖ ତ ଜି। ପଚରା, ପଚରା। ମତେ କଥା ଗୁଟେ ସନ୍ଦେହ ଲାଗଇ। ଇ ମା, କାଣା ସେଟା ସନ୍ଦେହ ଲାଗୁଛେ? ଆର୍ କଥା ଗୁଟେ ସନ୍ଦେହ ଲାଗଇ ଗୋ ମୋର ଦୂତୀ ସଖୀ। ଓଏ। ଗଣେଶ, ଆଗୋ ବାଞ୍ଝେନ୍ କି ବିଟପି ଗୋ ତୁଇ? ଆଗୋ! ପିଲା ଡାକି ଦେଇକିରି ଦେଖ ତ ମତେ ବାଞ୍ଝେନ୍ କି ବିଟପି ବୋଲି କହୁଛନ୍ ଯେ। ଠିକ୍ କହୁଛେ। ଆଗରୁ ହଁ କରିଥିଲେ କାଁ କରି ଏଡ଼କି କଥାଟେ ଶୁନତୁ। ହବ ଗଣେଶ। ହଁ। ହବ, ବାଞ୍ଝେନ୍ ମାଇକିନାକେ ନିଶ୍ଚୟ ବାଞ୍ଝେନ୍ ବୋଲବେ। ହଁ, ହଁ। ବିଟପି ମାଇକିନାକେ ବିଟପି ବୋଲବେ। ବୋଲବେ, ବୋଲବେ। ବେଶୀ ନାଇଁ କହେବ ଗୋ, ତୁମେ ରାଣୀଟା। ମା ଗୋ, ଆଗୋ, ବାବୁର ବୁଆ, ଆଗୋ। ଆଗୋ, ମତେ ରାଣୀଟା ବୋଲୁଛନ୍, ଉଠ। ବୁଝିଲୁ କି ନାଇଁ? ଆଗୋ। ଦିନେ ଦୁଇ ଦିନ ଲାଗି ଆଡଜଷ୍ଟ କରିଦିଅ ନା, ଆଜି ପିଲା ମତେ ରାଣୀଟା ବୋଲୁଛେ। କାହା ନମନ୍ ନା? ହଁ। ନମସ୍କାର। କ୍ୟା ହେଲା ଯେ? ନାଇଁ ରେ ମା, ଘରେ ଗାଲି ଖାମି ନା। ଗଣେଶ। ହଁ। ଆଗୋ ଭୈରବକେ ବିବାହ ହେଲୁ, ତୁଇ ଦିନେ ସୁଖ ନାଇଁ ପାଇଲୁ। ଆଗୋ, ମୁଇଁ ସୁଖ ପାଇଲି କି ଦୁଃଖ ପାଇଲି, ପିଲା ଦେଖିରି ଡୁମୁଥିଲା କାଇଁ ଗୋ? ପିଲା? ହରେ ବିହା ହେଇଦେବୁ ଆର୍ ତାମିଲନାଡୁ ପଲାଲେ କାଁ କାମ ଦେବା? 4 ବର୍ଷ ବି ନି ଯାଇ ତାର ପତି ମରିଗଲା। ହେ ତାମିଲନାଡୁରେ। ରାଣୀଟା। ମେସିନ୍ ଚପେଇ ଦେଲା ପରେ। ରାଣୀ ମାଇକିନା ଯଦି ପିଲା ପାଇବା, ବିଟପି ହେଇକରି ପାଇବା କି? ପାଇବା ବାଧ୍ୟ। ଆର୍ ପିଲା ଯଦି ନି ପାଇବା, ତେ ସବୁଦିନ ଲାଗି ଗୁଟେ ବାନ୍ଧେନି। ବନ୍ଧ୍ୟା ଦୋଷରେ ପାଇବା। ବନ୍ଧ୍ୟା ନିନ୍ଦାରେ ପାଇବା। ଇଟା ହେନ୍ତା ମାଇକିନା। ହଁ, ହଁ। ମା, କେତେ କଥା କହୁଛନ୍, ମତେ ଡାକି ଦେଇଛନ୍। ଆଗୋ ଭୈରବକେ ବିବାହ ହେଲୁ, ଦୂତୀ ଦିନେ ସୁଖ ନାଇଁ ପାଇଲୁ। 4 ବର୍ଷ ମତେ ଆଙ୍ଗ୍ଠି କାଁ ହେଲା ଫୁଟା ସବୁ। ପଟ୍ଟନୁ ମରବ, ରଟ୍ଟନୁ ମରବ, ଦେଖୁ ତ, ଗାଡ଼ା ମରବ, ଢିପେ ଆସୁ। ଏ ପାନି ଆମ ପିମା। ବାଞ୍ଝେନଟା, ଘଇତା ଖାଇଟା, ବିଟପିଟା, ରାଣୀଟା, କେତେ କଥା କହୁଛୁ। ତତଲା ପାନିରେ କେନେ ଘର? ହଁ ଗୋ। ନି। ବୈଠକି ନାଚି ଯାସ କାଇଁ ତୁମେ? ଆମେ ନାଇଁ ଯାଉଁ ପିଲା। ଶିଷ୍ଟାଚାର ଜଣ ଅଛେ କି ନାଇଁ? ଇଟା ସିଷ୍ଟର ଖରାପ। ମା ଗୋ, ଆଚାର ଜଣା ଅଛି କି ନି ବୋଲୁଛେ? ଆଗୋ, ନବଧା ଭକ୍ତି ପଢିଛ? ଇ ମା, ପଢଲେ ଆମେ କାଁ କରମୁ, ନାଇଁ ପଢେବୁ। ଆଗୋ ନବଧା ଭକ୍ତି ମଧ୍ୟେ ଗୋ ଗୋପୀ ଭକ୍ତି ଶ୍ରେଷ୍ଠ। ସେ ଗୋପୀ ଭକ୍ତି କରିଥିଲେ ଜୀବ ଗୋ ବୈକୁଣ୍ଠ। ନବଧା ଭକ୍ତି ମଧ୍ୟେ ଗୋପୀ ଭକ୍ତି ଶ୍ରେଷ୍ଠ। ସେ ଗୋପୀ ଭକ୍ତି କରିଥିଲେ ଜୀବ ଗୋ ବୈକୁଣ୍ଠ। କୃଷ୍ଣକେ ଯେନ୍ତା ଭାବେ ଗୋପୀମାନେ ସ୍ନେହ ଭାବ ଦଉଥିଲେ, ଘରେ ନାଇଁ ଦେଖିଲେ ଅନ୍ଧ ହେଇଯାଉଥିଲେ। ହେନ୍ତା ନିଜର ପତିକେ ଘରେ ନାଇଁ ଦେଖିଲେ ଯଦି ଅନ୍ଧ ହେବ, ସେଇ ସତୀରେ ଗଣନା ହେବ। ଆର୍ ଏନ୍ତା ପଟ ରଠ ହେଇ ମରବୁ ବେଲା ମାଇକିନା, ତାର ଆୟସ ମନୁଷ୍ୟ ନିକେ ଆଏସି କା ଜାନିଛୁ। ଆଗୋ ମାମୁ। ହଁ। ଶୁନ ତ। ପଟ୍ ହେଇ ମର୍, ରଟ୍ ହେଇ ମର୍ ବୋଲଲେ ଯେ କେନ୍ତା ହେଇଯାଉଛନ୍, ଆର୍ ମତେ ହେନ୍ତା କହୁଛନ୍ ଯେ କେନ୍ତା ଲାଗୁଛେ ମତେ? ହଁ ଗୋ। ତୁମେ ତ କହୁଛ, ଆଗୋ ପତି ବିନା ନାହିଁ ଗତି ଗୋ, ପତି ବିନା ନାହିଁ ମୁକ୍ତି। ଆର୍ ପତି ସେବା କରିଥିବୁ ଗୋ ଦୂତୀ ବୈକୁଣ୍ଠେ ବସତି। ଦୂତୀ ଗୋ, ନିଜର ପତି ଛୁଟା ବି ହଉ, କୁହ୍ଲା ବି ହଉ, କଣା ବି ହଉ, ଚେପା ବି ହଉ, ଯେତେବେଲେ ନିଜର ମା ବାପା ହାତ ଧରେଇ ଦେଇଥିବେ, ସେ ପତିରୁ ଆର୍ ପତି ଦେବତା ନାଇଁ। ମା, ମାଲ ପିଇକିରି ଆଇଲେ କେନ୍ତା ପିଟସ ଯେ? ହଁ, ନା। ଆର୍ ଆମେ ପତି ଭକ୍ତି କରମୁ। ହଁ ଗୋ। ହେଟା ତୁମର କର୍ମେ ଅଛେ ଗୋ, ନିଜର ମୁନୁଷ ବି ଦୁଇ ଫାଇଲ ପିଇକରି ତୁମକେ ପିଟବା, ତୁମର ତ କର୍ମେ ଲେଖା ଅଛେ। ନାଇଁ ଦେଖୁଛ କେନ୍ତା ଶୁଇଛନ୍ ଯେ। ଏ ଆମା, ଭାଗ୍ୟ କରିଥିଲେ ଯାଇକରି ମଦୁଆ ଘଏତା ପାଏସନ୍। ନା ହବ ବିଲେ। ହଁ ଗୋ, ଆଗୋ ପତି ସର ଦୂତୀ ଗୋ, ପତି ସ୍ୱର୍ଗପୁର। ପତି ସେବା କରିଥିଲେ ଗୋ ଯିବ ବୈକୁଣ୍ଠପୁର। ବାନ୍ଧେନ ବୋଲି ଦେଲା, ବାନ୍ଧେନ ମାଗି ଯେ କେନ୍ତା ଚିଡ଼ଚିଡ଼େ ହଉଛନ୍ତି। ହଁ, ହଁ। ଆଗୋ ଭୈରବକେ ବିବାହ ହେଲୁ। ଏ ତୁଇ ଦିନେ ସୁଖ ନାଇଁ ପାଇଲୁ ଗୋ, ଦିନେ ସୁଖ ନାଇଁ ପାଇଲୁ। ସଖା, ଆରେ ବଞ୍ଝା ଦୋଷରୁ କିମ୍ପାଇ ମୁକ୍ତି ଘେଲୁ ତୁଇ। ଆରେ ବିଟପି ଦୋଷରୁ କିମ୍ବା ମୁକ୍ତି ଘେଲୁ ତୁଇ ଗୋ, ବାନ୍ଧେନ କି ବିଟପି ତୁଇ। ସଖା, ଆରେ ଗୁଟେ କଥା କହେଲେ ଖିଜବୁ କେଁ ବଲ୍? ନାଇଁ ଖିଜେ ଦୂତୀ। ତୁଇ ଜାନଲୁ, ତୁଇ ଦୂତୀ କେଁ? ନାଇଁ, ମୁଇଁ ଦୂତୀ ନୁହେଁ, ଦୂତୀର ଘଏତା। ନାଇଁ ଖିଜ ତ? ହଁ, ନାଇଁ, ବିଲକୁଲ ନାଇଁ। ନାଇଁ ଖିଜେ ଆମେ। ଆର୍ ଖିଜଲେ ତତେ କହେମି। ଆଗୋ କାହିଁରୁ ପାଇଲୁ ପିଲା, ମତେ କହ ଗୋ ନବଛେଲା। ଆଗୋ, କାଁ ବୋଲୁଛ, ପିଲା କେନୁ ପାଇଲି? ହଁ। ଏ, ମୁଇଁ ଭୂତି କରି କରି ଛୁଆ ପାଇଛେ, ଭୂତି କରି କରି। ନା ରେ, ଭୂତି କରି ଗଲେ ଛୁଆ ପାଏସନ୍ କି ଭୂତି ପାଏସନ୍? ହଁ ଗୋ। ଯେ କେନ୍ତା କର ଭୂତି କର? ଆଗୋ ମାମୁଁ, କେନ୍ତା କରସି ଜାନିଛ? ମା ଯାଇସି ଗୋ ଗାଁ ଖୁଲିଥି। ହଁ। ଯିଏ ଡାକଲା ଭାତ ରାନ୍ଧେ ବୋଇଲେ ଭାତ ରାନ୍ଧଦେସି। ହଁ। ମା କାଠ ଆନଦେ ବୋଇଲେ କାଠ ବି ଆନଦେସି। ହଁ। ଆର୍ କାର ଧାନ ଗଲା ସିଝେଇକରି ଭୂତି କରସି ଗୋ। ଧାନ ସିଝାବାର ଲାଗି ଛୁଆ ହେଲା। ହୁଏ। ଯେ ଆଗୋ ହେନ୍ତା ବୁଝଲ କାଁ? ହଁ। ଆମର ତ ସମ୍ବଲପୁର ଜାନିଛ, କେନାଲ ଏରିଆ। ହଁ, ହଁ। ଡବଲ ଚାଷ ହେସି। ଡବଲ, ହଁ, ଟମାଟୋ ଡବଲ ଚାଷ। ପହଲା ରୁଇ ଯାଇଥିଲି ମୁଇଁ। ହଁ, ହଁ। ଯେ ଜଣକର ସାଙ୍ଗେ ବିଶ୍ୱାସ ହେଇକରି, ହଁ, ସାଙ୍ଗ ହେନୁ ଗୋ। ହଁ, ହଁ। କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମେ ଦୁଇ ଜଣ ମକର ହେଇଯାଉଁ ବୋଇଲେ। ହଁ। ଦୁଇ ଜଣ ମକର ବସନୁ ଗୋ। ହଁ। ତିନଟେ ତାକର ଘରକେ ବୁଲି ଯାଉଁ ବୋଇଲେ ବୁଲି ଗଲି। ହଁ। ମା, ଦେଖିଦେଲି ତାକର ଘରେ 12ଟା ପିଲା। କେତେଟା? 12ଟା ଛୁଆ। ହଁ। ଦେଖିଦେଲି, ଆଲୋ ମକର, 12ଟା ପିଲା କେନ୍ତା କରି ପୁଷୁଛ? ହଁ। ମତେ ଗୁଟେ ଦିଅ ବୋଇଲି। ହଁ। ବୋଇଲେ ମୋର୍ ମକର ବୋଇଲେ, ହଁ, କାଁ ହେଲା ନିଅ ଗୁଟେ ପିଲା ବୋଇଲେ। ହଁ, ହଁ, ହଁ। ଆଗୋ, ହଁ। ମୋର୍ ମକର ଯେନ୍ଟା, ମୁଇଁ ବି ସେଟା। ଏକାଟା। ମୋର୍ ମକରର ଛୁଆ ଯେନ୍ଟା, ମୋର୍ ଛୁଆ ସେଟା। ହଁ, ହଁ। ମୋର୍ ମକରର ଘଇତା ଯେନ୍ଟା, ମୋର୍ ଘଇତା ସେଟା। ଏକାଟା, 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 ଠିକ୍ କହିଲୁ ପୁତା। ଆର୍ ଭୂତି କରି ଗଲି ଛୁଆ ପାଇଲି ବୋଲି ଯେ ନାଇଁ ହେଲା କାଇଁ? ଏକ ନମ୍ବର, ଏକ ନମ୍ବର। ପହଲା ରୁଇ ଯାଇଥିଲି, ଛୁଆ ଆନଲି। ହଁ, ହଁ। ତାକର ସମ୍ବଲପୁରେ ଚଲସି। ଚଲୁଛେ। ନିଜର ମକରକେ ବି ବର ବଲସନ୍। ହଁ, ହଁ। ଆଗୋ, ଦେବଗଡ଼ ଏରିଆ ଯିବ ତ ସବୁ ଛିଆଁ ଟୁଆଁ ସବୁ ଚଲୁଛେ। ତୁଆ ଛିଲେ କେନା ଅଛେ? ସଖା, ଦୂତୀ 4 ବର୍ଷ ନି ଖଟି ତାକର ପତି ମରିଗଲେ, ଦୂତୀ ତ ବିଧବା। ଦୂତୀ ପିଲା କେନ୍ତା କରି ପାଇଲେ? ଯଦି ପିଲା ପାଇଛନ୍, ବିଟପି ହେଇଛନ୍। ଆର୍ ଯଦି ପିଲା ନି ପାଇ, ବାନ୍ଧେନଟା। ଆଗୋ କାହିଁରୁ ପାଇଲୁ ପିଲା, ମତେ କହ ଗୋ ନବଛେଲା। ଆର୍ ବିଟପି ଦୋଷରୁ କିମ୍ବା ମୁକ୍ତି ଘେଲୁ ତୁଇ ଗୋ, ବାନ୍ଧେନ କି ବିଟପି ତୁଇ। ଆଗୋ କଥା ବୁଝାଇ ଦେବ। ଦୂତୀ ମୋର୍ ମନରେ ପରତେ ଯିବ। ଯଦି ବି ବାନ୍ଧେନଟା ବୋଲୁଛ, ଯଦି ବି ବିଟପିଟା ବୋଲୁଛ, ଯଦି ବି ରାଣୀଟା ବୋଲୁଛ, ମୁଇଁ ତମକେ କ୍ଷମା ମାଗୁଛେଁ ଗୋ। ଭୁଲ ଭାଲରେ ଯଦି କହିଦେଇଥିମି, ଇ ତୁମର ପାଦେ ଚଣ୍ଡାଲ ଲାଗ ଶରଣ ପଶଇ। ଆର୍ ତୁମର ପାଦେ ଚଣ୍ଡାଲ ଲାଗ ଶରଣ ପଶଇ ଗୋ, ବାଞ୍ଝନ କି ବିଟପି ତୁଇ। ସଖା, ଇ ବିଧବା ମାଇକିନା ଯଦି ପିଲା ପାଇଲେ ବିଟପି ହେଇଯାଉନ୍, ଆର୍ ଯଦି ପିଲା ନାଇଁ ପାଇ ବାଞ୍ଝେନଟା, ଇ କଥା ଟିକେ କହେବ ବଲ। ଆଗୋ ମାମୁ, ପିଲା କେତେ କଥା କହୁଛନ୍, ମୁଇଁ ଆଜକାଲ ଚୁପଚାପ ଶୁନୁଛେନ, ଦେଖ ତ ଯେ। ହଁ, ହଁ। ଆଗୋ, ପିଲାକେ ଯେନ୍ କଥା କହେମି ପଚରେଇଛନ୍, ଯେନ୍ଟା କହେମି ତାହାକୁ ଲାଜ ଲାଗବାର କଥା, ଇ କଥା ମାନ କହୁଛନ୍ ଯେ। କାଁ ହେଲା ଯେ? କାଁ ହେଲା ଯେ, ଶୁନି ଆସ, କହେମି ଗୁଟେ କଥା। ପିଲା ଯେନ୍ କଥା ପଚରେଇଛନ୍, ମୁଇଁ କହୁଛେଁ, ଧ୍ୟାନ ସେ ଶୁନ। ହଁ, ହଁ, ହଁ। ଶୁଣ ରେ କହ୍ନେଇ ଦେଉଅଛି କହି, ବୁଝାଇ କହିବି ଶୁଣ। ଶୁଣ ରେ କହ୍ନେଇ ଦେଉଅଛି କହି, ବୁଝାଇ କହିବି ଶୁଣ। ଆଗୋ ତୁମର ସରୁ ମୋହର ଗର୍ଭରୁ। କାଁ ହେଲା? କାଁ ହେଲା ଯେ? ଯେ ତୁଇ କାଁ ହେଲା ଚମକୁଛୁ? କାଁ ବୋଇଲେ କହ ତ? ଆଗୋ କାଁ ବୋଇଲୁ କହ ତାର ପରେ? ଆଗୋ ତୁମର ସରୁ ମୋହର ଗର୍ଭରୁ। ଶୁଣଲୁ? କାଁ ହେଲା? କାଁ ହେଲା ରେ? ଶୁଣ ପହଲା। ହବ ତୁଇ କହ, ମୁଇଁ ତ ତତେ ପଚରଉଛେଁ। କାଁ ବୋଇଲେ ବୋ? ତୋର ଔରସରୁ ତାହାର ଗର୍ଭରୁ। ହତ୍ ବେଡ଼ା, ତୁଇ ତ ଡାଇରେକ୍ଟ ବାଲା। ଆଗୋ ତୋର ଔରସରୁ ତାହାର ଗର୍ଭରୁ କେନ୍ତା ହେଲା? ଆଗୋ ଆସ କହେମି। ଦିନେ କାଁ ହେଇଛେ ଜାନିଛ ମାମୁ? ହଁ। ମୋର୍ ରାଧା ମକର ସହି ନାଇଁ ପାରଲେ, ପିଲା ଯେନ୍ ବଇଁଶୀ ବଜଉଥନ୍, ହଁ। ସହି ନାଇଁ ପାରଲେ, ମୋର୍ ରାଧା ମକର ମତେ ଡାକ ଦେଲେ। ହଁ। ଆସ ଲୋ ଦୂତୀ ମକର, ବାବୁ ବଇଁଶୀ ଫୁକୁଛନ୍, ହଁ। ଆର୍ ମୁଇଁ ସହି ନାଇଁ ପାରବାର୍ କେ ମତେ କେନ୍ତା ଲାଗି ଯାଉଛେ ବୋଇଲେ। ହଁ। ଆସଲି ତାକର୍ ନିକେ, ଯ ବାବୁର୍ ନିକେ ବୋଲି ପଠାଲେ ମତେ। ହଁ। ମା ରାଧାର ଚୁଡ଼ି, ସାଜ ଅଲଙ୍କାର, ଶାଢ଼ୀ ଯାହା କିଛି ସବୁ ପିନ୍ଧଲି। ହଁ। ଆର୍ ଗଲି ଇଟା ବାବୁର୍ ନିକେ। ମା, ଇଟା ଅନ୍ଧାର ରାତ ହେଇଛେ। ହଁ। ମା, ବାବୁ ତ ଭାବଲା ଇଟା ନ ସେ ରାଧା ବଏଲା ମତେ। ଚିହ୍ନି ନି ପାରଲା। ରାଧା ମିତା ଦିଶଲି। ହଁ। ତାରପରେ କେନ୍ତା ହେଲା? କେନ୍ତା ହେଲା ପିଲାକେ ପଚର ନ। ତୁଇ କହ ଗୋ। ହେଁ? ଆଗୋ ଦୁଇ ଜଣଙ୍କର ଆମର ମିଲନ ହେଇଥିଲା ଗୋ, ଦୁଇ ଜଣଙ୍କର ରାସ ହେଇଥିଲା। ଆର୍ ବୋଲଛନ୍, ଏ ତୁଇ ବାଞ୍ଝେନଟା, ଏ ତୁଇ ବିଟପିଟା, ଏ ତୁଇ ଘଇତା ଖାଇଟା। ମା ଗୋ, ଲାଜ ସରମ ନାଇଁ ଲାଗବାର୍ କି? ବୁଆ ସେନ ଠିକ୍ ଅଛନ୍ ହୋ ଆଜ୍ଞା, ଏଥିରେ ପିଲା ଖରାପ। ଆଗୋ ତୁମର ସରୁ ମୋହର ଗର୍ଭରୁ ଏକ ପୁତ୍ର ହେଲା ଜନ୍ମ ଗୋ ମୋହନ। ଏକ ପୁତ୍ର ହେଲା ଜନ୍ମ। ଆଗୋ ବାବୁ। ହଁ। ଆଗୋ ପୁତ୍ର ନାମ ଯେ ଖଲ୍ୟକାର, କହିଦେଲି ବାବୁ ଏ ସଭା ମଧ୍ୟର। ଆଗୋ ପୁତ୍ର ନାମ ଯେ ଖଲ୍ୟକାର, କହିଦେଲି ବାବୁ ଏ ସଭା ମଧ୍ୟର। ହେ ଚାଣ୍ଡାଲ ଯୋଡୁଛି 1300 ବାଜନେ। ଚାଣ୍ଡାଲ ଯୋଡୁଛି କର। ଆଗୋ ବାବୁ। ହଁ। ତମେ ଯେନ୍ଟା କହିଥିଲ ପିଲା, ଯାହା ପଚରେଇଥିଲ କହିଦେଲି। ଆର୍ ମୋର୍ ଘରକେ ମୁଇଁ ଯାଏସି ନ ନାଇଁ ଗୋ ମାମୁ। ଘର। ଆରେ ରାଧା, ରାଧା, ଏ ଖାଲି ମରୁଛ ଯେ। ତମର ମା ବୁଆକେ ନାଇଁ କହି ତ, ଜମିନ 2 ଏକର ବିକି ଦେତେ। ଆର୍ କେନୁ ରାଣୀ ଛାଡ଼ି କରି ବିହା କରିଦେତେ କି ନି? ଶୁନ ତ। ହେ ବାବୁ ଲାଗି ରାଧାକେ ଆନିଦେଲେ। ମୋ ଲାଗି ସେ ଲେନ୍ଛିଡ଼ିକେ ଆନିଦେବୁ। ମା, ହେଥିରେ କାଣା ଅଛେ ରେ, ହେଟା ତ ଏଡ଼କି। ହଁ ଗୋ। ଆଜିକାଲି ଆର୍ 2 ଏକର ବିକା ପଡୁଛି? କେନ୍ତା ସେ କରସନ୍? 500 600 ହେଲେ ମୋବାଇଲଟେ ଘିନଲେ କେତେଟା ନେବ ଗୋ? ହଁ। ଯେ ଆଗୋ ବାବୁ, ହଁ। ଯଦି ତମେ ରାଧା ରାଧା ହଉଛ ପିଲା, ମୁଇଁ ତମର ମାଇନ୍ ନିକେ ଯାଉଛେ ନ, ସମିଆ ତ ଆଜକା ନାଇଁ ନ। ଠିକ୍ ଅଛେ ଗୋ ମୋର୍ ଧନ, ଆର୍ ତୁମେ ମୋର୍ ମାଇକେ ଆନିଦେବ ଯେ। ତମେ କେନ ଥିବ ପିଲା? ମୁଇଁ ସେ କଦମ ଗଛ ଟିପିରେ ବସିଥିବି। ଆଗୋ କଦମ ଗଛ ଟିପିକେ ନାଇଁ ଚଢ଼ବ ପିଲା, ପଡ଼ିଗଲେ ଗୋଡ଼ ହାତ ଭାଙ୍ଗି ଯିବା ନାଇଁ ସେ। ତମେ କେନ ଥିବ ଗୋ? ମୁଇଁ କାଁ? ମୁଇଁ। ହେ, ବନ୍ଧ ଖଡ଼ିରେ ଯେନ୍ ବରଗଛ ନି ଅଛେ? ଆଗୋ, ମୋର୍ ସାଙ୍ଗେ ତମେ ଚାଲ ପିଲା। କିଏ? ତମେ। ବାଣିକେ ଦିଲେଇ ଦେମି। ଶୁନ ତ। ଯିବାଟା ଜାତି। ତୁଇ ତ ଦେମି ବଲସୁ ଆର୍ ନି ତୁ। ଆଗୋ ମାମୁ। ହେଲେ